ସବକେ ଜୁହାର। ମୁଇଁ ରାମଚନ୍ଦ୍ର ମିଶ୍ର, ଇଂଲିଶ ଟିଚର, ସୋନପୁର, ଓଡ଼ିଶା। ଆଜି ମୋର୍ ଚ୍ୟାନେଲ୍ ଦ ନେସନ୍ ନିଡ୍ସ ୟୁକେ ଆପ୍ ସବକେ ନେଉତା ଦଉଛେଁ। ଆସୁନ୍, ଆଜି ସମ୍ବଲପୁରୀ ଥି ଆମେ ଫାର୍ଷ୍ଟ ଟାଇମ୍ ଓଡ଼ିଶାରେ ଗୁଟେ ଚ୍ୟାନେଲ୍ ଯେ କି ୱେଷ୍ଟର୍ଣ୍ଣ ଓଡ଼ିଶାକେ ରିପ୍ରେଜେଣ୍ଟ କରସି ବି, ଆଉ ସବବେଲେ ଚେଷ୍ଟା କରି ଆସିଛେଁ ଯେ ଆପଣମାନଙ୍କର କେନ୍ତିକିରି ସାହାଯ୍ୟ କରିପାରମି। ମୋଷ୍ଟଲି ଯେନ୍ ପ୍ଲେଲିଷ୍ଟଟା ମୁଇଁ ବନେଇଛେଁ, Learn English with Sambalpuri Language, ଇତାର ମେନ୍ ମୋଟୋ ହେଲା ୱେଷ୍ଟର୍ଣ୍ଣ ଓଡ଼ିଶାର ପ୍ରତ୍ୟେକ ଡିଷ୍ଟ୍ରିକ୍ଟରେ ଆପଣ ଭିଡ଼ିଓ ଦେଖୁନ୍, କଞ୍ଚା ସମ୍ବଲପୁରୀ ଲାଙ୍ଗୁଏଜରେ ମୁଇଁ ଆପଣମାନକେ ଇଂଲିଶ ଶିଖାବାକେ ଯାଉଛେଁ। ଆପଣଙ୍କର ଫ୍ଲୁଏନ୍ସି ବଢ଼ାବାର ଅଛେ, ତବ୍ ବି ଆମେ କରିପାରମା। ଏବେ ତ ଚାରିଆଡ଼େ ପାଣ୍ଡେମିକ୍ ଚାଲିଛେ, ତ ଗୁଟେ ଜିନିଷ୍ ମାଇଣ୍ଡରେ ରଖବାର ଅଛେ, ଦିମାଗ ଯେତେବେଲେ ଫ୍ରି ରହେସି, ଆମର୍ ଦିମାଗ ସେତେବେଲେ ଏକା ରାଇଟଲି, ତାମାନେ ଠିକ୍ ହିସାବରେ ୟୁଟିଲାଇଜ୍ ହେଇପାରସି। ତ ପଢ଼ବାର୍ ଆଗରୁ ଗୁଟେ ଜିନିଷ୍ ନିଜକେ ପ୍ରମିଜ୍ କରବେ, ସେଟା ଇଂଲିଶ ଲାଙ୍ଗୁଏଜ୍ ହଉ କି ଯେନ୍ ଜିନିଷ୍ ବି ଆପଣ ଶିଖବାକେ ଚାହୁଁଛନ୍, ଜୀବନରେ ଆଗକେ ବଢ଼ବାକେ ଚାହୁଁଛନ୍। ଇଂଲିଶରେ ଗୁଟେ କାହାବତ ଅଛେ, "An aimless life is always a miserable one." ଏମଲେସ୍ ଲାଇଫଟା, ଲକ୍ଷ୍ୟହୀନ ଜୀବନଟା ବଞ୍ଚବାରଟା ଗୁଟେ ଦୁଃଖୀ ଦରିଦ୍ର ଜୀବନ ସାଙ୍ଗେ ସମାନ ଆଏ। ତ ଆସୁନ୍, ଆମର୍ ମାନଙ୍କର ବଡ଼ ସଫନ, ଆମରି ସମ୍ବଲପୁରର ଲୋକ୍, ଆମରି ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକ୍ ଅଲରେଡ଼ି ଦେଶ ବିଦେଶରେ ତ ନାଁ କମେଇ ସାରଲେନ। ଚାଲୁନ୍, ଆମେ ବି ସେଥିରେ ପାର୍ଟିସିପେଟ୍ କର୍ମା, ଇଂଲିଶ ସ୍କିଲ୍କେ ବଢ଼ାମା। ଆଜିର୍ ଲେସନ୍ର ଏଜେଣ୍ଡା ହଉଛେ ଭୋକାବୁଲାରୀ ସ୍ପେଶାଲ। ଇଂଲିଶ ୱାର୍ଡ଼ ଯଦି ଆମେ ନେଇ ଜାନି, ପେପର ପଢ଼ଲା ବେଲେ ଅସୁବିଧା, ପ୍ୟାରାଗ୍ରାଫଟେ ପଢ଼ଲା ବେଲେ ଅସୁବିଧା, ଟ୍ରାନ୍ସଲେସନ୍ କଲା ବେଲେ ଅସୁବିଧା, ବଡ଼ା ଟେନସନ୍ ଆଏ। ତ ଏତାର ଗୁଟେ ନ ସଲ୍ୟୁସନ୍ ଆଏ ଯେ ଆମକୁ ପଢ଼ବାକେ ପଡ଼ବା। କିଛି ବାଇପାସ୍ ରୋଡ଼ ନେଇ ନ। ସୋନପୁରେ ଯେନ୍ତା ଆମର ଏବେ ବାଇପାସ୍ ହେଇଛେ, ବୌଦ୍ଧ ଥି ବାଇପାସ୍ ହେଇଗଲା, ବଲାଙ୍ଗୀରେ ବାଇପାସ୍ ଗୁଟେ ପ୍ରକାର ହେଇଛେ, ଆହୁରି ହେବାକେ ଯାଉଛେ। ତ ସବୁ ଜାଗାରେ ବାଇପାସ୍ ମାନେ ଅଛେ, କିନ୍ତୁ ଇଂଲିଶରେ ଆମର ବାଇପାସ୍ ନାଇଁ ନ। ଇଂଲିଶ ଲାଙ୍ଗୁଏଜ ଥି ଆମକୁ ନିଜକେ ସବ୍ ଶିଖବାକେ ପଡ଼ସି। ତ ଆଜିର୍ ଇ ମୋର୍ ଭିଡ଼ିଓରେ ମାତ୍ର 10ରୁ 15 ମିନିଟ୍ ଆଜି ଆପଣ ମତେ ଟାଇମ୍ ଦଉନ୍। 10ରୁ 15 ମିନିଟ୍ ଭିତରେ ଆମେ 30ଟା ୱାର୍ଡ଼ ଟୋଟାଲ ମନେ ରଖମା। ଗୁଟେ ବି ୱାର୍ଡ଼ ଆପଣଙ୍କର ଭୁଲି ନେଇ ଯାନ୍ ଯେନ୍ତା, ତାର୍ ଟ୍ରିକ୍ସଟା ମୁଇଁ ଆଜି ଆପଣମାନକେ ବତାବାକେ ଯାଉଛେଁ ଇ ଚ୍ୟାନେଲ୍ ମାଧ୍ୟମରେ। ତ ଟ୍ରିକ୍ସ କାଣା? ପ୍ରତ୍ୟେକ ଜିନିଷ୍କେ ଆମେ ଗୁଟେ ଜିନିଷ୍ ସାଙ୍ଗେ ରିଲେଟ୍ କର୍ମା, ତାର୍ ନିମୋନିକ୍ ଗୁଟେ ଗୁଟେ ନେଇଯିମା। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଲେସନ୍ଟା। ତ ଫାର୍ଷ୍ଟ ୱାର୍ଡ଼ ମୋର୍ ଦେଇଛେ ଗ୍ରେଞ୍ଜର, GRANDEUR, ଗ୍ରେଞ୍ଜର। ଗ୍ରେଞ୍ଜରକେ ଆମେ କାର୍ ସାଙ୍ଗେ ଜୁଡ଼ମା? ଗ୍ରେଟ୍ ଗ୍ରାଣ୍ଡ ମସ୍ତି ଗୁଟେ ଆଇଥିଲା ମୁଭି, ଦେଖୁନ୍। ମୁଭିଟା କେନ୍ତା ଥିଲା? ଗ୍ରାଣ୍ଡ ଥିଲା। KGF movie କେନ୍ତା ଥିଲା? ଗ୍ରାଣ୍ଡ ଥିଲା। ଗ୍ରାଣ୍ଡ ମାନେ ବଡ଼। ତ ଆମେ ଏଇ ଜାଗାରେ ସ୍ପ୍ଲେଣ୍ଡର ବି କହିପାରମା, ଆଉ ଗ୍ରେଞ୍ଜର ବି କହିପାରମା। ବଡ଼ ଭାରି ପାର୍ଟି, ନେତା ମନ୍ତ୍ରୀ ଘରେ ଭୁଜି ଭାତ ହେଲେ କେନ୍ତା ହେସି? ଗ୍ରାଣ୍ଡ ଫେଷ୍ଟିଭାଲ ହେସି, ଗ୍ରେଟ୍ ଗ୍ରାଣ୍ଡ ଫିନାଲେ ହେସି। ତ ଗ୍ରାଣ୍ଡ ମସ୍ତି, ଗ୍ରେଞ୍ଜର। ଚାଲୁନ୍, 2 ନମ୍ବର ୱାର୍ଡ଼କେ ଯିମା। 2 ନମ୍ବର ୱାର୍ଡ଼ ହଉଛେ ଏବ୍ରିଜ। ଆଚ୍ଛା, ବ୍ରିଜର କାମ କାଣା? ଯେତେବେଲେ ସୋନପୁରରୁ ଆମର୍ ବିଏମପୁର ସାଇଡ୍ ଆଡ଼େ ବ୍ରିଜ ନି ଥାଇ, ସେତେବେଲେ ଆମକୁ କିନ୍ଦ୍ରିକିରି ଆବାକେ ପଡୁଥିଲା, ଡଙ୍ଗା ଲହକିକିରି ଆବାକେ ପଡୁଥିଲା। ତ ଏବେ ବ୍ରିଜର କାମ କାଣା ଯେ ଡିଷ୍ଟାନ୍ସକେ କମେଇ ଦେସି। ଆମେ ତେତେଲଘାଟ ଆଡ଼ୁ ଆଇଲେ ସୋନପୁର ବଡ଼ା ଟାଇମ୍ ଲାଗେ ପହଞ୍ଚିଲା ବେଲେ। ଇଆଡ଼େ ଧୁକପୁସ୍ ଧୁକପୁସ୍ ହଉଥିବ, ଜୀବନ ବି ପଲାବାର ଚାନ୍ସ ଅଛି। ନଦୀ ବଢ଼ି ଥି ଆବାରଟା ବଡ଼ା ମୁସ୍କିଲ ଆଏ। ତ ବ୍ରିଜର କାମ କାଣା ଯେ ଡିଷ୍ଟାନ୍ସକେ କମାବା, ତାମାନେ ଦୂରତା, ତାମାନେ ଯେନ୍ ବେଶୀ ଲମ୍ବା ରାସ୍ତାକେ ଛୋଟ କରାବା, ମାନେ ସର୍ଟେନ୍। ଏବ୍ରିଜ ମାନେ କାଣା? ସର୍ଟେନ୍ କରବାରଟା, ଡିମିନିସ୍ କରବାରଟା, ଏବ୍ରିଭିଏଟ୍ କରବାରଟା। 3 ନମ୍ବର ୱାର୍ଡ଼ ଆସଲା ଫ୍ୟୁଟିଲିଟି। ଆଚ୍ଛା, ଫ୍ୟୁଟିଲିଟି ମାନେ ଚୁଛା ଜିନିଷ୍ ଆଏ, ୟୁଜଲେସ୍ ଆଏ, ଯାର୍ କିଛି ବ୍ୟବହାର ନାଇଁ ନ। ଫ୍ୟୁଟିଲିଟି, ନୋ ୟୁଟିଲିଟି, ଫ୍ୟୁଟିଲିଟି। ଫ୍ୟୁଟିଲିଟି ମାନେ କିଛି ବ୍ୟବହାର ନାଇଁ। 4 ନମ୍ବର ୱାର୍ଡ଼ ଷ୍ଟେଗର, ବହୁତ ବଢ଼ିଆ ୱାର୍ଡ଼ଟେ ଆଏ। ରୟାଲ ଷ୍ଟେଗ୍ ସମସ୍ତେ ଜାନିଛନ୍, ଘରେ ଘରେ ପରିଚିତ ରୟାଲ ଷ୍ଟେଗ୍। ତ ରୟାଲ ଷ୍ଟେଗ୍ଟା କାଣା? ଗୁଟେ ମଦ ଆଏ। ତ ରୟାଲ ଷ୍ଟେଗ୍ ଗୁଟେ ଯଦି ଫୁଲ୍ ପିଇଦେମା ଆର୍ ଚାଲିକରି ଘରେ ପହଞ୍ଚିମା କେଁ? ଇଂଲିଶ ତ ଆପେ ଆପେ ବାହାରବା, ନୋ ଡାଉଟ୍, ବିନା କୋର୍ସରେ ଇଂଲିଶ ବାହାରବା। ତ ଷ୍ଟେଗର ମାନେ ହଉଛେ ଲଡ଼ଖଡ଼ାନା, ଏପଟ ସେପଟ ହେଇଯିବା, ଢଲି ପଡ଼ବାରଟା। ଆଉ ଗୁଟେ ଛୋଟ ନୋଟିସଟେ, ଗୁଟେ ରିକ୍ୱେଷ୍ଟଟେ ଆଏ, ଚ୍ୟାନେଲ୍ରେ ଯେତେବେଲେ ମୁଇଁ ଭିଡ଼ିଓ କରୁଛେଁ, କିଛି ବି ଉଦାହରଣ ଦଉଛେଁ, ଆପଣ ତାହାକେ ଓନ୍ଲି ଷ୍ଟଡି ପର୍ପଜ୍ ଲାଗି ନେବେ, ତାହାକେ ଅଦର ସେଣ୍ଟିମେଣ୍ଟାଲ କି ଇମୋସନାଲ କି ଆଉ କାହାର ସାଙ୍ଗେ ରିଲେଟ୍ ନାଇଁ କରବେ। ଇଟା ଗୁଟେ ମୋର୍ ଛୋଟ ବିନତି ଆଏ। ଯେତେବେଲେ ମୁଇଁ ଷ୍ଟେଗର କଥା କହୁଛେଁ, ୱେଲ୍ସ ଷ୍ଟେଗ୍ କଥା କହୁଛେଁ, ତ ମୁଇଁ ଓନ୍ଲି ଷ୍ଟଡି ପର୍ପଜ୍ ଲାଗି ଯେନ୍ ଉଦାହରଣ ମାନେ ବି ଦେମି, ଆପଣମାନେ ବୁଝିପାରବେ ସେ ସନ୍ଦର୍ଭରେ, ସେ ହିସାବରେ ମୁଇଁ ଆପଣକେ ଏକ୍ଜାମ୍ପଲ୍ ମାନେ ଦଉଛେଁ। ତ ଦୟାକରି ତାକେ ଅନ୍ୟ କୌଣସି ସେନ୍ସରେ ନାଇଁ ନେବେ। ଧନ୍ୟବାଦ। ଆଗକେ ଯିମା, ଓବିସ୍। ଓବିସ୍ ମାନେ କାଣା? ବଡ଼େ ଭେଁସ୍ ଏନ୍ତା ଲୋକ୍। ଭେଁସ୍ ମାନେ କାଣା? ଭେଁସ୍ ବୋଲସନ୍ ନା, ଏବେ ତ ଆମର୍ ହିନ୍ଦୀ ବି ଏଡପ୍ଟ ହେଲାନ ଲାଙ୍ଗୁଏଜ୍ ଥି ଆମର୍। ତ ଓବିସ୍ ମାନେ କାଣା? ମୋଟାପା। ଆମେ ତାକେ ଓବେସିଟି କହିପାରମା। ଓକେ, ଓବେସିଟି ହେଲେ କାଣା ହେସି? ଡାଇବେଟିକ୍ ହେସି। ନେକ୍ସଟ ୱାର୍ଡ ଆସଲା ପଲେସିଆଲ। ପଲେସିଆଲ ମାନେ पलट पलट के देखना, तेरा ध्यान किधर है, ये तेरा हीरो इधर है, पलट ना। ଗୀତ ଶୁଣିଛନ୍ତି ନା ନାଇଁ? ତ ପଲଟ ମାନେ କାଣା? ପଲଟି ପଲଟିକି ଦେଖିବା, ଓଲଟି ପୁଲଟି ଦେଖିବା, ରାଇଟ୍? ତ ଏ ଜାଗାରେ ପଲେସିଆଲ ମାନେ ହଉଛି ଗୋଟେ ପ୍ରକାର ଆମେ କହିପାରିବା ସିଣ୍ଟିଲେଣ୍ଟ ବା ଆକର୍ଷଣ, ଆଟ୍ରାକ୍ଟିଭ କହିପାରିବା, ବ୍ୟୁଟିଫୁଲ କହିପାରିବା। ପଲେସିଆଲ, ଯାହାକୁ ପଲଟି ପଲଟି ଦେଖିବା, ମାନେ ଏତେ ତା ମାନେ ଭଲ, ରାଇଟ୍? ତ ନେକ୍ସଟ ୱାର୍ଡ ଆସିଲା ଇନସେପସନ୍। Inception sounds like reception. ରିସେପସନ୍ଟା କ'ଣ? ଇନସେପସନ୍ଟା ରିସେପସନ୍ ଭଳିଆ ଲାଗୁଛେ ୱାର୍ଡଟା। ମାନେ କାଣା? ଯେତେବେଲେ ଆମେ ଯେନ୍ ଅଫିସକେ ବି ଯାଏସୁଁ, ପହେଲା ରିସେପସନ୍ ଥିସି। ମାନେ କାଣା? ବିଗିନିଂ। ବିଗିନିଂ ମାନେ କାଣା? ଇନସେପସନ୍। Next ward, incense. ନେତା ମନ୍ତ୍ରୀକେ ଆମେ ପଠେଇଛୁଁ ୱେଷ୍ଟର୍ଣ୍ଣ ଓଡ଼ିଶାରୁ ଆଇକରି ଇନେ କାଣା, ବିଧାନସଭା ହଉ କି ରାଜ୍ୟସଭା ହଉ, କିଛି ଆମର୍ ଦାବି ଉପସ୍ଥାପନ କରବେ, ଆମର୍ ଲୋକ୍ ବାକ୍ ମା ବହେନ, ଭାଇ ବହେନୀ, ବବା ବଡ଼ୁର କଥା ବୁଝବେ। କିନ୍ତୁ ଇ ଜାଗାରେ ଖାଲି ଏସିରେ ଲଗେଇକରି ଶୁଇ ପଡୁଛନ୍। ବୋଲେ ତାପରେ ଆର୍ କାଣା, ଚେୟାର ଭାଙ୍ଗୁଛନ୍, କିଏ କାହାକେ ଚପଲ ମାରୁଛେ ବିଧାନସଭାରେ। ତ ଇ ସବୁ ଜିନିଷ୍ ମାନେ ଦେଖିକରି ଆମକୁ ବଡ଼ା ରାଗ ଲାଗ୍ସି। ସେ ରାଗ ଲାଗବାରଟାକେ ଆମେ କାଣା କହିପାରମା? ଏଙ୍ଗରଟାକେ ଇନସେନ୍ସଡ କହିପାରମା। ନେକ୍ସଟ ୱାର୍ଡ ଆସଲା ସିଣ୍ଟିଲେଣ୍ଟ। ସିଣ୍ଟିଲେଣ୍ଟ ମାନେ କାଣା? ଆଣ୍ଟିର ଗାଲେ ତିଲ୍ ଅଛେ। ସିଣ୍ଟିଲେଣ୍ଟ ମାନେ କାଣା? ସାଇନିଂ। ଆଚ୍ଛା, ସୋଲେ। ସୋଲେ ଫିଲ୍ମ ଆଉ ଥରେ ବନେଇ ହେଇପାରବା କେଁ? କାଏଁ ତାର ତ ଅଧା କ୍ୟାରେକ୍ଟର ମରି ସାଇଲେନ, ରୋଲ୍ ଯେନ୍ ମାନେ କରୁଥିଲେ। ସୋଲ୍ ମାନେ ଆମେ କରିପାରମା ୱାନ୍ ଆଣ୍ଡ ଓନ୍ଲି, ଓନ୍ଲି ଗୁଟେ ମାତ୍ର। ନେକ୍ସଟ ୱାର୍ଡ ଆସଲା ମେଲିଡିକ୍ସନ୍। ମେଲିଡିକ୍ସନ୍ ମାନେ ହଉଛେ ଅଭିଶାପ, କର୍ସ କହିପାରମା, ଏନାଥମା କହିପାରମା। ନେକ୍ସଟ ୱାର୍ଡ ଏଲେ, ALLAY। ଏଲେ ମାନେ କାଣା? ଆଚ୍ଛା, ଯେତେବେଲେ ଛୁଆମାନେ କାନ୍ଦସନ୍, ମା ମାନେ "ଏଲେ ମୋର୍ ବେଟା ରେ, ମୋର୍ ଧନ ରେ" କହେସନ୍ କି ନାଇଁ କହନ୍? ନା, କାଇଁଥି ଲାଗି କହେସନ୍? ଛୁଆକେ ଚୁପ୍ ପଡ଼ାବାର୍ ଲାଗି, ତାହାକେ ଶାନ୍ତ କରାବାର୍ ଲାଗି। ତ ଆମେ କାମ୍ କହିପାରମା, ଏସୁଏଜ୍ କହିପାରମା, ସୁଦ୍ ବୋଲି ବି ଗୁଟେ ୱାର୍ଡ ଅଛେ, ଆମେ କହିପାରମା। ନେକ୍ସଟ ଆସଲା ପେଟୁଲେଣ୍ଟ। ପେଟୁ ପେଟୁ ଡାକଲେ କାଣା ହେବା? ଜନେ ଚିଡ଼ବା କି ନି? ତ ୱାର୍ଡ କାଣା ଆସୁଛେ? ଇରିଟେବୁଲ୍। ନେକ୍ସଟ ୱାର୍ଡ ଆସଲା ମୋନୋଟୋନି। ମନ୍ ଭିତରେ ଗୁଟେ ଟନ୍ର ଏକବାରି ଓଜନ ଭରି ଦେମା ବୋଲେ କେନ୍ତା ଲାଗ୍ବା? ଦୁଃଖ ଦୁଃଖ ଲାଗ୍ବା। ତ ମୋନୋଟୋନି ମାନେ ହଉଛେ ସ୍ୟାଡନେସ୍ ବା ଗୁଟେ ପ୍ରକାର ବୋର୍ଡମ୍, ବିରକ୍ତି ଭାବ କହିପାରମା। ନେକ୍ସଟ ଆସଲା ରିପୋଜ୍। ବାରମ୍ବାର ପୋଜ୍ ଦେମା ଆମେ କେନ୍ ଫିଲ୍ମରେ ବୋଲେ ରେଷ୍ଟ ଟିକେ ଦରକାର କି ନି ଆମକୁ? ଯଦି ଖରା ହଉଥିବା ଜୋର ତ ରିପୋଜ୍ ଦେବାର୍ ଲାଗି କାଣା? ରିପୋଜ୍ ମାନେ ହଉଛେ ରେଷ୍ଟ କରବାରଟା ଟିକେ। ନେକ୍ସଟ ଆସଲା ରଥ୍, WRATH, ରଥ୍। ରଥ୍ ମାନେ ରଥେ ଚଢ଼ିକରି ଝଗଡ଼ା କରବାରଟା। ରଥକେ ଚଢ଼ଲେ ଯାଇକରି ବ୍ଲଡ୍ ଗରମ ହେସି ଆର୍ ଆମେ ଝଗଡ଼ା କରସୁଁ। ତ ରଥ୍ ମାନେ ହଉଛେ ଏଙ୍ଗର। ନେକ୍ସଟ ଆସଲା ଭେନିସ୍, ଘରେ ଘରେ ପରିଚିତ ଆଏ। ଭେନିସ୍ କାଣା? ଡିଟରଜେଣ୍ଟ ଆଏ, ସରଫ ଆଏ। ତ କାଣା, ଭେନିସ୍ର କାମ କାଣା? ଡିସାପିୟର କରସି, ମଇଲାକେ ହଟେଇ ଦେସି। ତ ଇତାର ମାନେ କାଣା? ଭେନିସ୍ ମାନେ ଡିସାପିୟର କରବାରଟା। ନେକ୍ସଟ ୱାର୍ଡ ଆସଲା କଣ୍ଟୁମେସିୟସ୍। ବଡ଼ା କଣ୍ଟୁମେସିୟସ୍ ବୋଲେ କାଣା? ଛୁଆମାନେ ଥିସନ୍, ଛୋଟ ଛୋଟ ଛୁଆମାନେ, ଚାବରି ଛୁଆ ବୋଲସନ୍। ଯେତ୍କି କହେବ, ପୁଏକୁ ଯେତ୍କି କହେଲେ ବି ନେଇ ମାନନ୍ କଥା, ଯାହା କହ, ପିଟ ମାର, ଯାହା କଚାଡ଼ି ଦେଲେ ବି ନେଇ ମାନନ୍ କଥା। କଣ୍ଟୁମେସିୟସ୍ ମାନେ ପୁରା ଡିସଅବିଡିଏଣ୍ଟ ଛୁଆ, କିଛି ନେଇ ମାନନ୍, ରାଇଟ୍? ନେକ୍ସଟ ୱାର୍ଡ ଆସଲା ଏନାଥେମା। ଏନାଥେମା କହିଛେ, କର୍ସ, ମ୍ୟାଲିଡିକ୍ସନ୍କେ ଆମେ କହିପାରମା ଏନାଥେମା। ତାର ଉଲ୍ଟା ଗଲେ ଆମେ ବେନେଡିକ୍ସନ୍ କରିପାରମା, ବ୍ଲେସିଂ କରିପାରମା। 20 ନମ୍ବର ଷ୍ଟିଞ୍ଜି। ବଡ଼ା କଞ୍ଜୁସ ଆଦମୀକେ ଆମେ କାଣା କହେସୁଁ? ଷ୍ଟିଞ୍ଜି କହେସୁଁ, ଷ୍ଟିଞ୍ଜି। ନେକ୍ସଟ ଆସଲା ଏବଡିକେଟ୍। ସବୁ ଛାଡ଼ି ଛୁଡ଼ା କରି ପଲାବାରଟାକେ ଆମେ କହିପାରମା ଏବଡିକେଟ୍। ମାନେ କାଣା? ଗିଭ୍ ଅପ୍ କରିଦେବାରଟାକେ, ସବୁ ଜିନିଷକେ ଛାଡ଼ି ଦେବାରଟାକେ ଆମେ କହିପାରମା କାଣା? ଏବଡିକେଟ୍। ତାପରେ ନେକ୍ସଟ ୱାର୍ଡ ଆସଲା ମିସିଭ୍। ଆଗକାଲେ ଯେତେବେଲେ ଆମନେ ହ୍ୱାଟ୍ସଆପ୍ ନି ଥାଇ, ଯେତେବେଲେ ଫେସବୁକ୍ ନାଇଁ ଥାଇ, ଟ୍ୱିଟର ନାଇଁ ଥାଇ, ଆମେ ଯେତେବେଲେ ଗର୍ଲଫ୍ରେଣ୍ଡକେ ମିସ୍ କରୁଥିଲା, କାଣା କରୁଥିଲା? ଆଗରୁ ଲେଟର ଲେଖୁଥିଲା। ମିସିଭ୍ ମାନେ କାଣା? ଲେଟର। ନେକ୍ସଟ ଆସଲା ପଲ୍। पल पल के साथ। ଆମର୍ ସାଙ୍ଗେ କିଏ ଥିସି? पल पल के साथ ସବୁବେଲେ କିଏ ରହେସି? ଆମର୍ ନିଜର୍ ସାଙ୍ଗ ରହେସି। ପଲ୍ ମାନେ ହଉଛେ ଫ୍ରେଣ୍ଡ ବା ବଡି। ନେକ୍ସଟ ହେଲା ଜେପାର୍ଡି। ଜେପାର୍ଡି ମାନେ ହଉଛେ କାଣା? ଡେଞ୍ଜର। ଲିଓପାର୍ଡକେ କରିଦେମା, ଲିଓପାର୍ଡ ଜେପାର୍ଡି। ତ ଲିଓପାର୍ଡଟା କେନ୍ତା? ଡେଞ୍ଜର ଆଏ। ନେକ୍ସଟ, ଡିଲାଟୋରି। ସବୁ କାମକେ ଯେ ଡିଲେ କରସି, ଲେଟ୍ କରାସି, ତାହାକେ ଆମେ ଡିଲାଟୋରି କରିପାରମା। ନେକ୍ସଟ ୱାର୍ଡ ଆସଲା ଇଲାଷ୍ଟିକ୍, ଓକେ। ତ ଆମର ବିଭିନ୍ନ ପ୍ରକାର ଅଣ୍ଡରୱେର୍ ଆଉଛେ। ଜକିର କାଣା ଅଣ୍ଡରୱେର୍ଟା ବେଶୀ ଇଲାଷ୍ଟିକ୍ଟା ଭଲ୍ ଥିସି, ବେଶୀ ଭଲ୍ ରହେସି। ଓକେ, ନେକ୍ସଟ ଆସଲା ଗ୍ରମ୍ପି। ଗରମ ଚାହା ଯଦି ଜନକେ ପେଇଦେମା, ଘରକେ ଆଇଥିବା ବୋଇଲେ ରାଗବା କି ନାଇଁ ରାଗବା? ସର୍ଟ ଟେମ୍ପର କହିପାରମା ଆମେ ତାହାକେ, ବହୁତ ରାଗି ସ୍ୱଭାବର କହିପାରମା। ଆଚ୍ଛା, ନେକ୍ସଟ ୱାର୍ଡ ଆସଲା ବସଲ। ବସ୍ରେ ଯେତେବେଲେ ଯାଏସୁଁ, ବଡ଼ା ହସଲ ବସଲ ହେସି। ବଲାଙ୍ଗୀରରୁ ସୋନପୁରକେ ଘା ଘା ବସ୍ରେ ଆଇଲା ବେଲେ ଏନ୍ତା ଲାଗ୍ସି ଯେ ଅକ୍ସିଜେନ୍ ନି ମିଲବାର୍ କେ କରୋନା ନୁ ଆର୍ ବେଟର ସିଚୁଏସନ୍, ତା ମାନେ ଜୀବନ ଗଲା ଲେଖାନ୍ ଲାଗ୍ସି। ଏକବାର କେ ଆଡ଼େ କିଏ କାର ମୁଡ୍ ଛିଙ୍ଗଲେଇ ଥିବା ବି ଜାନବାରଟା ବି ବଡ଼ା ମୁସ୍କିଲ ଆଏ। ହସଲ ବସଲ ମାନେ କାଣା? ବହୁତ ଭିଡ଼ ହେବାରଟା, ହେଷ୍ଟି କହିପାରମା। ନେକ୍ସଟ ଆସଲା ପୁସିଟି। ପୁସିଟି ମାନେ ଟୋଟାଲ ସୋନପୁର ଟାଉନ ଲାଗି ଯଦି ମୁଇଁ ପାଏ ଚିନି ଧରିକିରି ଯିମି, ଆର୍ କୋଶଲ ଛକେ କି ଆମର୍ କଚେରୀ ଛକେ କି ଗୁଡ଼ାଘାଟ ପଡ଼ା ଛକେ ଯଦି ଚାହା ବନେଇକିରି ଦେମି, କେତେ ଲୋକକେ ଦେଇପାରମି ମୁଇଁ ଚାହା? ତ ପାଏ ଚିନିରେ କାଣା ହେବା? ପୁସିଟି ମାନେ କାଣା? ଅଭାବ କହିପାରମା, ଇନସଫିସିଏନ୍ସି କହିପାରମା, ଇନସଫିସିଏଣ୍ଟ ବା ଡ୍ରଟ୍ କହିପାରମା। ଏଟାକେ ଆମେ ଆର୍ ଗୁଟେ ୱାର୍ଡ ବି କହିପାରମା, ସ୍କାରସିଟି। ନେକ୍ସଟ ୱାର୍ଡ ଆସଲା ମେଜି। ମେଜି, ଯେନ୍ଟା ଇଜି ନାଇଁ ସେ, ସେଟା ମେଜି। ମେଜି ମାନେ କାଣା? Difficult to understand. What is that? ମେଜି means what, everyone? Difficult to understand. ତ ଆଜି ଆମେ ଏଇ କମ୍ ଟାଇମ୍ ଭିତରେ ୱାର୍ଡ ମାନେ ପଢ଼ଲା। ଭିଡ଼ିଓକେ ଥରେ ଦେଖୁନ୍, ଦୁଇଥର ଦେଖୁନ୍, ତିନିଥର ଦେଖୁନ୍। ୱାର୍ଡଟା ଯଦି ଲାଇଫ୍ ଲଙ୍ଗ୍ ନି ମନେ ରହୁଛେ, ତାହେଲେ ଆପଣ ମତେ କମେଣ୍ଟ ବି କରିପାରବେ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଉ ଇ ଭିଡ଼ିଓଟାକେ ଯଦି ଆପଣକେ ଭଲ୍ ଲାଗୁଛେ, ଫାର୍ଷ୍ଟ ଟାଇମ୍ ଯଦି ଆପଣ ଇ ଭେରାଇଟିର ଭିଡ଼ିଓସ୍ ଦେଖୁଛନ୍ ଯେ ସମ୍ବଲପୁରୀରେ ଜଣେ ପଢ଼ଉଛେ, ଯଦି ଆପଣମାନଙ୍କର ମନକେ ଛିଁଛେ, ତ ଭିଡ଼ିଓଟାକେ ଦୟା କରିକି ସବୁ ଜାଗାକେ ସ୍ପ୍ରେଡ୍ କରୁନ୍, ଯେ ମୋର୍ ଚ୍ୟାନେଲ୍ରେ ଭ୍ୟୁ ବି ବଢ଼ବା, ସବସ୍କ୍ରାଇବର ବି ବଢ଼ବେ, ଆର୍ ମୁଇଁ ବି ଆପଣଙ୍କର ମାନଙ୍କର ଲାଗି ଆରାମରେ ଇ ଚ୍ୟାନେଲ୍ରେ କିଛିଟା କରିପାରମି, ଯେନ୍ଟା କି ସବୁ ପିଲା ତ ଆସିକିରି ଭୁବନେଶ୍ୱରକେ କୋର୍ସ କରି ନାଇଁ ପାରବାର୍, ସମକରି ଅସୁବିଧା ସୁବିଧା ବି ରହିଛେ, ପାଣ୍ଡେମିକ୍ ଟାଇମ୍ ଚାଲିଛେ ଏଦେ, କିନ୍ତୁ ଆମେ ୟୁଟ୍ୟୁବ୍ ମାଧ୍ୟମରେ ସବୁ ଜିନିଷ୍ ପଢ଼ି ପାରମା। ଠିକ୍ ଅଛେ, ଆମର୍ ଭିଡ଼ିଓକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ଯଦି, ବାକି ଲୋକକେ ବି ଟିକେ ସେୟାର କରିଦେବେ। ଏତ୍କି ଖାଲି ଛୋଟ ଗୁହାରି ଆଏ ଆପଣମାନକୁ। Thank you so much for watching. ଜୟ ହିନ୍ଦ, ଜୟ ମା ସମଲେଇ।